ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ବଣ୍ଟି ଆପଣମାନକେ ସ୍ୱାଗତ କରୁଛେ ଆପଣଙ୍କର ପ୍ରିୟ ଚ୍ୟାନେଲ୍ ସମ୍ବଲପୁରୀ ଫିଟନେସ୍‌କେ। ଲାଷ୍ଟ ଟାଇମ୍ ଯେନ୍ ଭିଡ଼ିଓ ଅପଲୋଡ଼ କରିଥିଲି, ଆପଣମାନେ ବହୁତ ଭଲ ପାଇବା ଦେଇଥିଲେ, ସେନ୍ତାକେ ଭଲ ପାଇବା ଦଉଥନ୍। ଭିଡ଼ିଓ ଭଲ ଲାଗଲେ ଭିଡ଼ିଓକେ ଗୁଟେ ଲାଇକ୍ ଆଉ ଭିଡ଼ିଓକେ ସମସ୍ତଙ୍କେ ସେୟାର କରନ୍। ଚାଲ, ଫାର୍ଷ୍ଟ ଆଜିର ଭିଡ଼ିଓଟା ଦେଖିଦଉଁ, ତାପରେ କଥାବାର୍ତ୍ତା ହେମା। ଭିଡ଼ିଓକେ ଲାଷ୍ଟ ଯାଏଁ ଦେଖବ, ବହୁତ ଇଣ୍ଟରେଷ୍ଟିଂ ଅଛେ, ବହୁତ ଭଲ ଲାଗବା। ରେଡ଼ି? 1, 2, 3, ଷ୍ଟାର୍ଟ। ଭିଡ଼ିଓ ଦେଖିକରି ତ ସିଓର ଲାଗିଥିବା କି କାଶ, ମୁଇଁ ହେଲେ ଏନ୍ତା ଷ୍ଟିକ୍ ବୁଲେଇ ପାରତି କହିକରି। Don't worry, ଇ ତମର ଭାଇ ଅଛେ, ମୁଇଁ ତମକେ ଶିଖେଇବି ଷ୍ଟିକ୍ ବୁଲେଇବାଟା। ମୁଇଁ ଯେତ୍କି ଜାଣସି ସେତ୍କି ପୁରା ଏଟା ଗୁଟେ ସିରିଜ୍ ଷ୍ଟାର୍ଟ କରୁଛେ, ପୁରା ବେସିକ୍‌ରୁ ଯେତ୍କି ମୁଇଁ ପୁରା ହାଇ ଲେବୁଲ୍ ତକ୍ ଜାଣସି, ସେତ୍କି ମୁଇଁ ତମକେ ୟୁଟ୍ୟୁବ୍ ଜରିଆରେ ଏଖା ଶିଖେଇବି। ଆଜିର ଭିଡ଼ିଓ ଜଷ୍ଟ ଟ୍ରେଲର୍ ଥିଲା। ନେକ୍ସଟ ଯେନ୍ ଭିଡ଼ିଓ ମାନେ ଅପଲୋଡ଼ କରବି, ଆପଣମାନେ ବି ସମସ୍ତେ ଶିଖିପାରବେ ଘରେ ରହିକରି ଏଖା। ତ ଯିଏ ଯଦି ନୂଆ ଦେଖୁଛ କଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର ଆଉ ପାଖେ ଥିବା ବେଲ୍ ଆଇକନ୍‌କେ ଦବେଇ ଦିଅ, ଯେନ୍ତାକି ମୁଇଁ ଯେନ୍ ଯାହା ବି ଶିଖେଇବି ଆପଣମାନେ କିଏ ମିସ୍ ନାଇଁ କରବାର ଅଛେ। Thank you. See you on next video. Till then, stay fit and stay happy.